ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଦେଖୁନ୍, ଇଟା ଆମର୍ ଲମ୍ବାଟା 18 ଆଉ ଚଉଡ଼ାଟା ଆମର୍ ଅଛେ 10 ଇଞ୍ଚି। ତ ଦେଖୁନ୍, ଇଟା ଗୁଟେ ମୋର୍ ବ୍ଲାଉଜ୍ ବନେଇଥିଲି, ତ ସେଇ ବ୍ଲାଉଜ୍ ପିସ୍‌ରୁ ରହି ଯାଇଥିଲା କପଡ଼ା, ତ ଇଟାକେ ଆମେ ଛୋଟ୍ କପଡ଼ା ଭାବିକରି ନି ଫିକ୍ମା ଫ୍ରେଣ୍ଡ ମାନେ। ଦେଖୁନ୍, ଇଟା ଆମର୍ ହ୍ୟାଣ୍ଡଲଟା ଅଛେ, ଲମ୍ବାଟା 16 ଆଉ ଆମର୍ ଚଉଡ଼ାଟା ଅଛେ 1 ଇଞ୍ଚ, 3 ଇଞ୍ଚ। ତ ସେଟାକେ ଆମେ ସିଲେଇ କରି ସାରଲା ପରେ 1 ଇଞ୍ଚ ରହେବା। ତ ଇଟା ଦୁଇ ପିସ୍ ଲାଗଲା। ତ ଦେଖୁନ୍, ଇଟାକେ ଆମେ ଆମର୍ ହ୍ୟାଣ୍ଡଲକେ ଲଗାମା, ଏନ୍ତା ହିସାବେ ଲଗାବେ। ଆମେ ସାଇଡ୍ ସାଇଡ୍ ଆଡ଼ୁ ଦେଖୁନ୍, ଏନ୍ତା 2-2 ଇଞ୍ଚ ଛାଡ଼ିଦେମା। ଦୁହି ସାଇଡ୍‌ରେ ଏନ୍ତା ହିସାବେ ଆମେ ନାପିଦେମା 2-2 ଇଞ୍ଚ। ଆଉ ଯେନ୍ ଜାଗାରେ ଆମେ ଚିହ୍ନା ଦଉଛୁଁ, ସେଟା ଆମର୍ ହ୍ୟାଣ୍ଡଲଟା ଲାଗବା। ତ ଦେଖୁନ୍, ଏନ୍ତା ହ୍ୟାଣ୍ଡଲ ଲଗେଇଦେମା ଆଉ ଏଥି ଆମର୍ ପିନ୍ ଗୁଟେ ଗୁଟେ ଲଗେଇଦେମା, ଯାହାର ଦ୍ୱାରା କି ଆମେ ଯେତେବେଲେ ସିଲେଇ କର୍ମା, ହ୍ୟାଣ୍ଡଲଟା ଇଆଡ଼େ ସିଆଡ଼େ ନି ହୋଇ ସେହି ଜାଗାରେ ହିଁ ଅଟକିଥିବା। ତ ଦେଖୁନ୍, ଏନ୍ତା ଗୁଟେ ସାଇଡ୍‌ରେ ପିନ୍ ଲଗେଇଦେଲି ହ୍ୟାଣ୍ଡଲରେ, ତାର୍ ପରେ ଆଉ ଗୁଟେ ସାଇଡ୍‌ରେ ବି ଆମେ ସେମ୍ ହେନ୍ତା ହିଁ ପିନ୍ ଲଗେଇଦେମା ହ୍ୟାଣ୍ଡଲରେ। ଏଟାକେ ଏନ୍ତା ପିନ୍ ଲଗେଇ ସାରଲା ପରେ ଆମେ ଏଟା ସିଲେଇ କରିଦେମା। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ କରି ସାରିଦେଲି, ତାର୍ ପରେ ପିନ୍‌କେ ଅଲଗ୍ କରି ଦଉଛେଁ। ଆଉ ଇଥିର୍ ଲାଗି ଆମେ 2 ଇଞ୍ଚିର କପଡ଼ା ନେଇଯିମା। ଦେଖୁନ୍, ଆଉ ଏଟାକେ ଏନ୍ତା ହିସାବେ ସିଲେଇ କରିଦେମା, ତାର୍ ପରେ ଏନ୍ତା ମୁଡ଼ିଦେମା। ଆଉ ଇ ସାଇଡ୍‌ରେ ବି ଆମେ ହେନ୍ତା ହିସାବେ ସିଲେଇ କରି ଏଟାକେ ମୁଡ଼ିଦେମା ଆଉ ଏଟା ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ ହୋଇ ସରିଗଲା। ତାର୍ ପରେ ଆମେ ଏଟା କାଣା କର୍ମା, ଏନେ ଏଟା ଦେଖୁନ୍, ଦୁହି ସାଇଡ୍‌ରେ ଆମର୍ ସିଲେଇଟା ହୋଇଯାଇଛେ। ତ ଆମେ ଗୁଟେ ଶାଢ଼ୀର ଲେସ୍‌ଟେ ନେଇଯିମା ଆଉ ଏନ୍ତା ଲଗେଇଦେମା। ଦୁହି ସାଇଡ୍‌ରେ ଏନ୍ତା ଲଗେଇ କରି ଆମେ ଏଟାକେ ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ କରିଦେଲି। ତାର୍ ପରେ ଏଟା ସିଲେଇ ହେଇ ସରଲା ପରେ ଆମେ କାଣା କର୍ମା? ଏଥିର୍ ଲାଗି ଆମେ ସାଇଡ୍ ଲାଗି ଆମେ କପଡ଼ା ଏନ୍ତା ନେଇଯିମା। ଆଉ ଲମ୍ବା 7 ଇଞ୍ଚି ଆଉ ଚଉଡ଼ାଟା ଆମର୍ 5 ଇଞ୍ଚି ରଖମା। ଆଉ ଏନ୍ତା ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ଏଟାକେ ରାଉଣ୍ଡ ହିସାବେ ଏନ୍ତା ଚିହ୍ନା ଦେଇଦେବେ। ଏଟାକେ ଚିହ୍ନା ଦେଇ ସାରଲା ପରେ ଆମେ କଟ୍ କରିଦେମା। ଦେଖୁନ୍, କଟ୍ କରି ସାରଲା ପରେ ଏନ୍ତା ଦିଶବା। ତାର୍ ପରେ ଆମର୍ ଏଟା ଦୁଇ ପିସ୍ ଆମେ ନେମା, ଏନ୍ତା ଦୁଇ ପିସ୍ ଆମକୁ ଦରକାର ଲାଗବା ଦୁହି ସାଇଡ୍ ଲାଗି। ତ ଏନ୍ତା ଉପରେ କା ଆମେ ଏନ୍ତା କପଡ଼ାଟେ ନେଇଯିମା ଆଉ କପଡ଼ାକେ ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ଏନ୍ତା ସିଲେଇ କରିଦେବେ। ଦୁହିଟାକେ ଆମେ ହେନ୍ତା ହିଁ କରିଦେମା। ଦେଖୁନ୍, ଏଟା ସିଲେଇ କରିଦେଲି। ଦୁହି ସାଇଡ୍ ଆଡ଼େ ସିଲେଇ କରିଦେଲା। ଆଉ ତାର୍ ପରେ ଆମେ ଏଟାକେ ମୁଡ଼ି କରି ଆମେ ଚିହ୍ନା ଦେମା। ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ଆମର୍ ମିଡିଲରେ ଏନ୍ତା ଚକ୍‌ରେ ଚିହ୍ନା ଦେଇଦେମା ଦୁହି ସାଇଡ୍ ଆଡ଼େ। ଆମର୍ ଦୁହି କପଡ଼ାରେ ଏନ୍ତା ହିଁ ଚିହ୍ନା ଦେଇଦେମା। ଆଉ ତାର୍ ପରେ ଦେଖୁନ୍, ଏଥିକା ବି ଆମେ ଏନ୍ତା ମିଡିଲକେ ବାହାର କର୍ମା, ଏଟାକେ ବି ଏନ୍ତା ମୁଡ଼ି ଦେମା। ଏନ୍ତା ଚିହ୍ନା ଦେଇଦେଲେ ଆମର୍ ସିଲାବାର୍ ଲାଗି ଠିକ୍ ସାଇଜରେ ଆମକୁ ସିଲେଇ ହେଇଯାଏସି। ଦେଖୁନ୍, ଯେନ୍ ଯେନ୍ ଜାଗାରେ ଆମେ ଚିହ୍ନା ଦେଇଛୁଁ, ସେଟାକେ ଏନ୍ତା ମିଡିଲକେ ମିଡିଲ ଆମେ ରଖିଦେମା ଆଉ ପିନ୍ ଲଗେଇଦେମା। ତାରପରେ ଦେଖୁନ୍, ଏନ୍ତା ଟିକେ ଟିକେ ଆମେ ଏନ୍ତା ଯେନ୍ତା କି ଆମେ ସିଲେଇ କର୍ମା, ହେନ୍ତା ହିସାବେ ପିନ୍ ଲଗାତେଲ୍ ଯିମା। ଯେତ୍କି ଆମର୍ ସିଲେଇ ହେବାର୍ କଥା ଏନ୍ତା ପିନ୍‌କେ ଲଗେଇଦେମା। ଆଉ ଫ୍ରେଣ୍ଡ ମାନେ, ମୋର୍ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଇ ବେଗ୍‌ଟା ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍ ଫ୍ରେଣ୍ଡ ମାନେ, ଗୁଟେ ସାଇଡ୍‌ରେ ଲଗେଇ ସାରିଦେଲି, ତାର୍ ପରେ ଆଉ ଗୁଟେ ସାଇଡ୍‌ରେ ବି ହେନ୍ତା ହିଁ ଆମେ ଲଗେଇଦେମା। ଯେନ୍ ମାନେ ତ ସବୁଦିନେ ସିଲେଇ କରୁଛନ୍, ଏନ୍ତା ପିନ୍ ନି ଲଗାଲେ ବି ସେମାନେ ସିଲେଇ କରି পাৰিଦେବେ। ଆଉ ଏନ୍ତା ପିନ୍ ଲଗାଲେ ଯେନ୍ ମାନେ ସିଲେଇ କରି ନୁହେଁ ଜାନନ୍, ତାଙ୍କର୍ ଲାଗି ସୁବିଧା ହେସି। ଏଇଟା ଆମେ ସିଲେଇ କରିଦେମା ଦୁହି ସାଇଡ୍ ଆଡ଼େ। ଦେଖୁନ୍, ଏଟା ଦୁହି ସାଇଡ୍‌ରେ ଆମର୍ ସିଲେଇ ହୋଇ ସରିଗଲା। ତାର୍ ପରେ ଆମେ ଏଟାକେ ସିଧା କରିଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ତାର ଲୁକ୍‌ଟା କେନ୍ତା ଦିଶୁଛେ। ତ ଇଟାକେ ବି ଆମେ ଆଉ ଟିକେ ସୁନ୍ଦର ବନାବାର୍ ଲାଗି ବି ଆମେ ଆଉ ଗୁଟେ ଜିନିଷ୍ ଏଥିକା ଲଗାମା। ଦେଖୁନ୍, ଇଟା ମୁଇଁ ମିରର ନେଇଯାଇଛେଁ ଏନ୍ତା ରାଉଣ୍ଡ ବାଲା। ଆଉ ଆମର୍ ବେକ୍‌ରେ ଆମେ ଏନ୍ତା ମିରର ଟିକେ ଲଗେଇଦେମା ହେଲେ କାଣା ହେବା କି ଆମର୍ ଲୁକ୍‌ଟା ଭଲ୍ ଦିଖ୍‌ବା। ଦେଖୁନ୍, ଏନ୍ତା ଲଗେଇ ଦେଇଛେଁ। ଆଉ ଏନ୍ତା ଅଠା ନେଇଯିବେ ଆଉ ଲଗେଇଦେବେ। ଇଟା ଗୁଟେ ଆପଣମାନଙ୍କୁ ଲଗେଇ କରି ଦେଖଉଛେଁ। ଦେଖୁନ୍ ଫ୍ରେଣ୍ଡ ମାନେ, ତାର ଲୁକ୍‌ଟା କେତେ ସୁନ୍ଦର ଦିଶୁଛେ। ଦେଖୁନ୍ ଫ୍ରେଣ୍ଡ ମାନେ, ଯେନ୍ଟା କି ଛୋଟ୍ କପଡ଼ା ଆମର୍ ସିଲେଇ କରସୁଁ, ରହିଯାଇଥିସି, ତ ସେହି କପଡ଼ାରେ ଆମର୍ କେତେ ସୁନ୍ଦର ବ୍ୟାଗ୍‌ଟେ ବନିକରି ରେଡି ହେଇଗଲା। ଆମେ ଏନ୍ତା ବ୍ଲାଉଜ୍ ପିସ୍‌ରୁ ରହିଯାଇଥିବା କପଡ଼ାରେ ଏନ୍ତା ବେଗ୍, ଭେଣ୍ଟି ବନାମା ହେଲେ କାଣା ହେବା କି ଆମର୍ ଶାଢ଼ୀର ମ୍ୟାଚିଂ ହେଇଯିବା ଆଉ ଆମକୁ ଶାଢ଼ୀର ମ୍ୟାଚିଂ ଭେଣ୍ଟି ଆମକୁ କିଣବାର୍ ଲାଗି ନି ପଡ଼େ। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।